ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ମା ସମଲେଇଙ୍କର କୃପାରୁ ବହୁତ ବଢ଼ିଆସେ ଥିବେ। ଆଉ ବହୁତ ବହୁତ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଫେର୍ ଗୁଟେ ନ୍ୟୁ ବ୍ଲଗ୍କେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା, ଷ୍ଟାର୍ଟ କର୍ମା। ତ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ, ଆରୁ ଯେନ୍ମାନେ ବି ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ଜଲ୍ଦି ଯାଇକରି ସବସ୍କ୍ରାଇବ୍ଟେ କରିଦଉନ୍। ଆଉ ଆଜି ଆମେ ଦୁହି ଦେରାନୀ ଜେଠାନୀ ରାନ୍ଧୁଛୁଁ। ତ ଇଟା ମୁଇଁ ଛତି ରଖିଥିଲି ବୋଇଲେ ମୁଇଁ ଇଟା ବାଛି ବୁଛା ଦଉଛେଁ, ସେମାନେ ମସଲା ମସଲି ଇଟା ପିସଉଛନ୍। ତ ତାକର୍ ରନ୍ଧା ଘର୍ ଇଟା। ମୁଇଁ ଛତିକେ ସବୁ ଭଲ୍ କରି ବାଛି ଦେସି, ପୁଆଲ୍ ଛତିର ରେସିପି ଆମେ ବନାମୁ। ତ ବଡ଼୍ ବଡ଼୍ଟା ହେଟା ଅନା ହେଇଥିଲା, ତ ଭଲ୍ କରି ମୁଇଁ ବାଛି ବୁଛା କରି ରଖିଦଉଛେଁ। ଆଉ ଇଟା ଟାଇମ୍ ହେଇଗଲାନ ଇହାଦେ 10:30, ଆଉ ତାକର୍ ଭାତ୍ ଦାଲ୍ ବି ହେଇସାରିଲାନ। ଆଉ ଆଜି ତାଙ୍କର୍ ଘରେ ଅଛେଁ, ଆଉ ଇନ ରନ୍ଧା ରୁନ୍ଧି କରୁଛୁଁ। ତ ଇହାଦେ ମୁଇଁ ଇଟା ବାଛି ବୁଛା ଦେମି, ଆରୁ ଛତିକେ କିନି ବାଛି ଦେଇକିରି, ପାନି ଯେନ୍ ପକାବ, ହଲ୍ଦି ଟିକେ ପକେଇଦେଲେ ପରେ ବଢ଼ିଆ ହେସି। ତ ଏଟା ମୁଇଁ ବାଛି ବୁଛା ଦେଇଦେଲି, ଆଉ ଗୁଟେ ଜାଗାରେ ପକେଇ ଦେଇଛେଁ। ଆର୍ ହେଟା ମୁଇଁ କହୁଛେଁ କି ହଲ୍ଦି ଟିକେ ପକାଲେ ପରେ ଭଲ୍ ହେସି। ତାର୍ ଛତିଟା କାଣା ପୁଆଲ୍ରେ ହେସି କି ଅଲଗା ଛାତି ମାନେ ଅଲଗା ବାହାର୍ ମାନଙ୍କୁ ହେସି କି କାଣା ଯଦି ହେଇଥିବା ବୋଲେ ତାର୍ ବିଷାକ୍ତ ପରେ ସବୁ ପଲେଇ ଯାଏସି ବଲସନ୍। ବୋଇଲେ ହେଟା ମୁଇଁ ତାକୁ ବତଉଥିଲି ବୋଇଲେ ହେଟା ହଲ୍ଦି ଟିକେ ଦେଇଦେଲି ଆର୍ ପାନିରେ ବତରେଇ ଦେଲି, ତ ଭଲ୍ ହେସି ହେନ୍ତା ବଲସନ୍। ତ ମୁଇଁ କିନି ଉପର୍ ବେଲି ଭିଡ଼ିଓ କେନ୍ତା ନାଇଁ କରବାର୍ ବୋଲି ଜଣେ କହୁଥିଲେ ଯେ ମୁଇଁ ଉପର୍ ବେଲି ଭିଡ଼ିଓ ଆଉ କିନି ନାଇଁ କରେ। କାଁ କରି ବୋଇଲେ କିନି, ଛୁଆମାନଙ୍କୁ ଦେଖ ପଢ଼ବେ, ଆଉ ସନ୍ଧ୍ୟାରେ କାଁ ଭିଡ଼ିଓ ହେ, ରୁଟି ତରକାରୀ ଟିକେ ଖାଲି ଯେନ୍ ଖାଲି କି ଭାତ୍ ଦାଲ୍ ହେନ୍ତା। ତ ମେନଲି ଛୁଆକର୍ ପଢ଼ାଟା ଡିଷ୍ଟର୍ବ ହେବା ବଲସି ମୁଇଁ ଆଉ କିନି ଉପର୍ ବେଲି ଭିଡ଼ିଓ ଆଉ ନାଇଁ କରେ। ମୁଇଁ 4 ବଜେ ତକ୍ ଭିଡ଼ିଓକେ କରସି। ଆଉ ଉପର୍ ବେଲି ଛୁଆକର୍ ଦେଖୁନ୍, ମେନଲି ଛୁଆକର୍ ଡିଷ୍ଟର୍ବ ହେବା ବୋଲି ଭାବସି ମୁଇଁ। ତ ଇଟାକେ କିନି ଛତିକେ ତେଲ୍ ଟିକେ ଦେଇ ଦେଇକରି ଟିକେ ସନ୍ତଲି ଦେଲେ ବଢ଼ିଆ ଲାଗ୍ସି। ତ ହେଟା ତେଲ୍ ଟିକେ ଦେଇ ଦେଇକରି କିନି ଛତିକେ ପକେଇ ଦେଇଗଲେ ଆଉ ଟିକେ ସନ୍ତଲିକରି ଅଲଗା ଜାଗାରେ ଥୋଇଦେଲେ ଭଲ୍ ଲାଗ୍ସି। ଆଉ କାଉଁ କାଉଁ ନାଇଁ କରି। ମତେ ପୁଆଲ୍ ଛତି କିନି ବଢ଼ିଆ ଲାଗ୍ସି, ଆପଣମାନଙ୍କୁ ଲାଗ୍ସି କି ନାଇଁ ଯେ କମେଣ୍ଟ କରବେ। ଆଉ ଇଟା ଖାଲି ସାଧା କରି ରାନ୍ଧଲେ ଶୁଖା କରି ବି ଭଲ୍ ଲାଗ୍ସି, ଆଲୁ ମିଶେଇକରି ଝୋଲ୍ କଲେ ବି ଭଲ୍ ଲାଗ୍ସି, ସାଧା ରାନ୍ଧଲେ ବି ଭଲ୍ ଲାଗ୍ସି। ତ ଆମେ ଆଲୁର୍ ସାଙ୍ଗେ ଇଟା ରାନ୍ଧୁଛୁଁ। ଦେଖୁନ୍, ଟ୍ରାଏ କରବେ ଆପଣମାନେ ବି ଥରେ। ମୁଇଁ ତ ଏନ୍ତା ରାନ୍ଧସି, ଯେଭେ ବି ରାନ୍ଧଲେ କିନି ଏନ୍ତା ରାନ୍ଧସି, ମତେ ବଢ଼ିଆ ଲାଗ୍ସି। ଆଉ ସକାଲେ, ବେଲବୁଡ଼େ, ରାତିରେ ତିନି ଥର ଯଦି 4-5 ଦିନ୍ ତକ୍ ଦେବ ବୋଲେ ବି ମତେ ବୋରିଂ ନାଇଁ ଲାଗେ, ମୁଇଁ ଖାଏମି ହିଁ ଖାଏମି ସବୁବେଲେ। ତ ଇଟା ତେଲ୍ରେ ସନ୍ତଲିକରି ଗୁଟେ ଅଲଗା ଜାଗାରେ ରଖି ଦିଆ ହଉଛେ। ତ ଇହାଦେ ଫିର୍ ରାନ୍ଧମା ଆମେ ପ୍ରୋସେସ୍ରେ। ମୁଇଁ ସବୁବେଲେ ଖାଏଲେ ବି ମତେ ଭଲ୍ ଲାଗ୍ସି। ବର୍ଷା ମାସେ ଗୁଡ୍ଡାମାନଙ୍କୁ ଯେନ୍ ଫୁଟ୍ସି, ପୁଆଲ୍ ଯେନ୍ ରଖା ହେଇଥିସି, ମୁଇଁ ସବୁବେଲେ ପୁଡ଼େଇକରି ଖାଏମି। ଆଉ ଏନ୍ତି ଭାଜ୍ଲାଟା ବି ଖାଏମି। ସବୁବେଲେ ମସଲା ଦିଆଟା ବୋରିଂ ଲାଗ୍ସି, ତ ପତର୍ରେ ପୁଡ଼ାଲାଟା କିନି ମତେ ବଢ଼ିଆ ଲାଗ୍ସି। ପତର୍ରେ ପୁଡ଼େଇ ଦେଇକରି, ପତର୍ରେ ଦେଇଦେବ ତେଲ୍ ଟିକେ, ମିର୍ଚା, ହଲ୍ଦି ଆଉ ଟିପି ଦେଇକରି କିନି ଚୁହ୍ଲାରେ କି ହିଟର୍ରେ ପକେଇଦେଲେ ବି କିନି ବଢ଼ିଆ ଲାଗ୍ସି। କରପୁଡ଼ା କରପୁଡ଼ା ହେଇଥିବା, ପୁରା ମସ୍ତ ଲାଗ୍ସି। ତ ଦେଖୁନ୍, ହେଟା ତେଲ୍ ଦେଇ ଦେଇକରି, ଫୁଟନ୍ ଦେଇ ଦେଇକରି ପିଆଜ୍ ଦେଇଦେଲୁ, ଆଉ ପିଆଜ୍କେ ଲାଲିଆ କରବାର୍ ଲାଗି, ଟିକେ ଲାଲିଆ ହେଲେ କେନ ତାପରେ ମସଲା ଦେଲେ ଭଲ୍ ହେସି। ତ এখন ପିଆଜ୍ ଲାଲିଆ ବାଗିର୍ ହେଇଗଲା କିନି, ତାପରେ ପାତଲ୍ଘଣ୍ଟା ଆଘ ଦେଲେ କାଣା ହେସି କି ବିଲି ଯାଏସି, ଫୁଟ୍ ଫୁଟ୍ ନାଇଁ ହୁଏ। ଇହାଦେ ଟା ମାନେ ସେ ଯେନ୍ ଶୀତଲ୍ ଭଣ୍ଡାରେ ରଖିକି ଟାନୁଆ ଟାନୁଆ ଟିକେ ନାଇଁ ହେଇଯାଏସି। କାର୍ତ୍ତିକ୍ ମଗୁଶିରଟା ସେନେ ଗେତ୍ କରସି, ପକେଇଦେଲେ କି ବିଲି ଯାଏସି। ତ ହେଥିର୍ ଲାଗି ମୁଇଁ କିନି ତେଲ୍, ସୁର୍ସୋ, ପିଆଜ୍ ଦେଇ ସାରିଲା ପରେ ପାତଲ୍ଘଣ୍ଟାକେ ଦେଇଦେସି, ପୁରା ବିଲି ଯିବା। ତାର୍ ଉପରେ ମସଲା ଦେଇଦେଲେ ବଢ଼ିଆ ହେସି। ତାର୍ ଉପରେ ଦେଖୁନ୍ ମସଲା ପଡ଼ଲା ଏଇଟା, ଆଉ ମସଲା ଭାଜ୍ଲା ସାଙ୍ଗେ ନୁନ୍ ଦେଇଦେଲେ କିନି ସବୁଆଡ଼େ ଭଲ୍ ମିକ୍ସ ହେସି, ଭେଦ୍ସି ବଲୁନ୍, ଯେନ୍ ତୁନ୍ ଶାଗ୍ ବି ହଉ ସେଥିରେ। ତ ମସଲାକେ କଡ଼କଡ଼ିଆ ହେବାର୍ ତକ୍ ଛାଡ଼ି ଦିଆ ହଉଛେ। ହଲ୍ଦି ବାଟ୍ଲା ବେଲେ ନାଇଁ ଦିଆ ହିଁ, ତ ଏଇଟା ହଲ୍ଦି ଦେଇ ଦେଉଛୁଁ। ଆଉ ମସଲା ପୁରା କଡ଼କଡ଼ା ହେଲେ ତାପରେ ଯାଇ ଛତି ଦେଇକିରି ପାନି ଦେଲେ ଭଲ୍ ହେସି। ତ ଦେଖୁନ୍, ଆମର୍ ମସଲା ରେଡ଼ି ହେଇଯାଉଛେ। ଆଉ ରେଡ଼ି ହେଇଗଲା ବି ଆମର୍ ମସଲା। ମସଲାର କଲର୍ ଟିକେ ଖାଲି ଦେଖିଦଉନ୍ କେନ୍ତା ହେଇଛେ ମସଲା ଯେ। ତ ଏଇଟା ମୁଇଁ ମୋବାଇଲ୍, ତାପରେ ସ୍ୱାଦ ଅନୁସାରେ ନୁନ୍ ଦେଇ ଦିଆ ହଉଛେ ଏଇଟା। ଆଉ ମୁଇଁ ହେଟା ହଲେଇ ଦେଇଛନ୍ ଟିକେ ମୋବାଇଲ୍କେ। ଡେବ୍ରି ହାତେ ଧରିକିରି ଭୁଜ୍ନି ହାତେ କିଛି ପକାଲା ବେଲକୁ ହଲି ନାଇଁ ଯାଏସି କେଁ, ହଲେଇ ହୁଲା ହେଟା ଦେଇଛନ୍ ମୋବାଇଲ୍କେ। ତ ତାପରେ ଦେଖୁନ୍, ମସଲା ରେଡ଼ି ହେଇ ସାରିଲା ପରେ ଆଲୁକେ ସିଝେଇକିରି ରଖିଥିନୁ, ଆଲୁ ଆଉ ଛତିକେ ଦେଇ ଦେଇକିରି ମିକ୍ସ କରି ଦେଉଛନ୍ ଫେରୁ। ଆଉ ମିକ୍ସ ହେଇ ସାରିଲା ପରେ ଟିକେ ଗଲେ ଝେ ପାନି ଦେଲେ ଭଲ୍ ହେସି। ଆଉ ଆମର୍ ଛତି ଦେଖିବେ କେନ୍ତା ଦିଶୁଛେ କଲର୍, ଆଉ କେନ୍ତି ରାନ୍ଧି ଜାନ୍ଲୁ ନାଇଁ କି କାଣା ଯେ ବି ବତାବେ। ଆଉ ତ ବଡ଼୍ ବଡ଼୍ ଲୋକମାନେ ବି ଅଛନ୍ ଆଉ ଜାନ୍ବାର୍ଟା, ବାକି ଆମେ ଏନ୍ତି ରାନ୍ଧସୁଁ। ତ କମେଣ୍ଟରେ କହେବେ, ନିଶ୍ଚିତ ଭାବେ କମେଣ୍ଟଟି କରବେ, ଲାଇକ୍ଟି ଦେବେ। ତ ଦେଖୁନ୍, ଟିକେ ସନ୍ତୁଲିଲା ପରେ ତାପରେ ପାନି ଦେଲେ ଭଲ୍ ହେସି, ନାହେଲେ କଞ୍ଚା ସ୍ମେଲ୍ ଆଏସି ମସଲାର। ଇଆଡ଼େ ଶାଗ୍ ବି ବସିଛେ। ମୁଇଁ ଇଟା କିନି ତାପରେ ଭିଡ଼ିଓ କଲି ବେଲେ କଟ୍ କଟ୍ ନାଇଁ କରିନ, ବେଶୀ ଲମ୍ବା ଲମ୍ବା ଲଙ୍ଗ୍ ଲଙ୍ଗ୍ ଭିଡ଼ିଓ କରିଦେଇଛନ୍। ତ ପାନି ଦିଆ ହେଇଗଲା। ଆପଣମାନଙ୍କର ଇଚ୍ଛା ଅନୁସାରେ ଯେତେ ଝୋଲ୍ କରବେ। ମୁଇଁ ତ ଝୋଲ୍ କରସି। ଆମର୍ ଘରେ କହେସନ୍ କି ଛତି ଝୋଲ୍ ମିଠା ଲାଗ୍ସି ବଲସନ୍, ଆର୍ ମିଠା ବି ଲାଗ୍ସି କି ନି କହୁନ୍ ତ ଆପଣମାନେ ବି। ଛତିର୍ ଝୋଲ୍ଟା ହିଁ ପୁରା ମିଠା। ମସଲା ଯଦି ବେଶୀ ଦେଇଛ ଆର୍ ଭଲ୍ କରି ରାନ୍ଧିଛ ବେଲେ, ଆଲୁ ଗୁଟେ ଗୁଟେ ଯଦି ପଡ଼ିଥିବା ନି, ପୁରା ଝୋଲ୍ ତାର୍ ଟେଷ୍ଟ ଚିକେନ୍ ଖାଏଲା ଲେଖେନ୍ ପୁରା ଖାଏବ ଝୋଲ୍, ବଢ଼ିଆ ଲାଗ୍ସି। ତ ପାନି ଦେଇକିରି ଟିକେ ଫୁଟିଗଲା ଭିତରୁ ଝୋଲ୍ କର୍ମୁ ଆମେ। ଦେଖୁନ୍, ଆଲୁ ଦେଲା ବେଲେ ଭିଡ଼ିଓଟା ନାଇଁ ଦେଇକିନି ବଲେ ମୁଇଁ ତ ଆଲୁ ନାଇଁ ଦେଇ, ଦେଲା ବେଲେ ନାଇଁ ଦେଖେଁ ବୋଇଲି ହେଟା, ଆଉ ଆଲୁକେ ଦେଖେଇ ଦଉଛନ୍, ଭାଲ୍ ନାଇଁ ଦିସ୍ବା କାଁ ବୋଲି ଯେ ମୁଇଁ ତ ଭଏସ୍ ଓଭର୍ ଦେଇ ଦେଇଛେଁ, କହି ଦେଇଛେଁ ନା ଆଲୁ ମିଶା ହେଇଛେ ବୋଲି, ସିଝେଇକିରି ଖଣ୍ଡ ଖଣ୍ଡ କରି ଦିଆ ହେଇଛେ। ବଲେ ସେତେବେଲେ ତ ମୁଇଁ ଭିଡ଼ିଓ ନାଇଁ କରି ଆର୍ ଏନ୍ତି ଦେଖେଇ ଦେଇ ଟିକେ ବୋଇଲେ ବୋଲେ ହେଟା ଟିକେ ଦେଖେଇ ଦଉଛେଁ। ଆଉ ଫୁଟବାର୍ ବି ଷ୍ଟାର୍ଟ ହେଇଗଲାନ, ଫୁଟବା ଆଉ ଟିକେ କରି ଚୁରବା। ଇଫାଲେ ବସିଛେ ଶାଗ୍, ତାପରେ ଇଆଡ଼େ ଭାତ୍ ଦାଲ୍ ବି ତଲେ ରଖା ହେଇଗଲାନ, ରେଡ଼ି ହେଇ ସାଇଲାନ। ଆଉ ଆମର୍ ସାନ୍ ଛୁଆ ନାଇଁ ଖାଏ ଛତି, ତାକର୍ ବି ସିପୁନ୍ ନାଇଁ ଖାନ୍ ଛତି, ତାକର୍ ଘରର୍ ବି। ତ ଇହାଦେ ରନ୍ଧା ବଢ଼ା ସବୁ ସାଇଲୁଁ। ତାକର୍ କିଚେନ୍ରେ କିନି କେତେ ହାଣ୍ଡି ଗରମ୍ ଲାଗୁଛେ, ଢବା ଘର୍ କିନି ବଇଲେ ଝାଲେ ପୁରା ଭିଜି ଗଲୁନ। ଆର୍ ହେତେନ ଭିଡ଼ିଓ କରୁଛେଁ, ଭିଡ଼ିଓକେ ଏଣ୍ଡ କରୁଛେଁ, ନେକ୍ସଟ ଭିଡ଼ିଓ ତକ୍ ରହେଲି।